Hi friends to my YouTube family, ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ଏ ଭିଜୁଆଲ୍ ଜର୍ଣ୍ଣି ଜଙ୍କସନ୍କୁ। ମୋର୍ ବଡ଼ମାନଙ୍କୁ ଜୁହାର, ସାନ ଭାଇ ବହେନମାନଙ୍କୁ ବହୁତ ସାରା ଭଲ ପାଇବାର। ଆପଣମାନେ କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ। ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲସେ ଥିବେ। ଆସୁନ୍, ଆଜି ଗୁଟେ ହେଲ୍ଦି ବ୍ରେକଫାଷ୍ଟଟେ ବନାମା। ଏଥିର୍ଲାଗି ଆମକୁ ଚାଉଲ୍ ବିରିର ବେଟର୍ ଦରକାର ଆଉ ଆଲୁର ଭର୍ତ୍ତା ଦରକାର। ଆଲୁ ଭର୍ତ୍ତାର୍ ଲାଗି ଆମକୁ ସିଝା ହେଇଥିବା ଆଲୁ ଦରକାର, କଞ୍ଚା ପିଆଜ, କଞ୍ଚା ଲଙ୍କା, ଧନିଆ ପତ୍ର, ଉରଡ ଦାଲି, ବାଦାମ, ଏଟା ଆମକୁ ଦରକାର। ଲୁଣ, ଭୃସଙ୍ଗ ପତ୍ର ସବୁ ଦରକାର। ଆମେ ଦେଖ କେତେ ସୁନ୍ଦର ବନେଇ ପକେଇଛୁଁ ଆଲୁର ଭର୍ତ୍ତାକେ। ଏନ୍ତା ଗୋଲ ଗୋଲ କରି ଭାଗ ଭାଗ କରି ରଖିଦେଇଛେଁ। ବେଟର୍ରେ ସ୍ୱାଦ ଅନୁସାରେ ଲୁଣ, ଚୁନ୍ ଚୁନ୍ ହେଇକିରି କଞ୍ଚା ପିଆଜ, ଲଙ୍କା, ଧନିଆ ପତ୍ର, ଭୃସଙ୍ଗ ପତ୍ର ଆଉ ଗୋଟା ଜିରାକେ ଆଡ଼୍ କର୍ମା। ଫାର୍ଷ୍ଟ ଗ୍ୟାସ୍ ଅନ୍ କରିକିନା ଆମେ କଢ଼େଇ ଗୁଟେ ନେମା। କଢ଼େଇ ଗରମ ହେଇଗଲା ପରେ 1 ଟିସ୍ପୁନ୍ ଅଏଲ୍ ଆଡ଼୍ କର୍ମା। ଅଏଲ୍ ଗରମ ହେଇ ଆସ୍ଲା ପରେ ମିକ୍ସ କରିକି ରଖିଥିବା ବେଟର୍ଟାକେ ଆମେ ଗୋଟେ ଡୁଆ ଦେଇଦେମା, ସବୁଆଡ଼େ ସ୍ପ୍ରେଡ୍ କରିଦେମା। ତାର୍ ପରେ ଆମେ ସେ ଯେନ୍ ଆଲୁର ଟିକ୍କା ରଖା ହେଇଥିଲା, ସେ ଟିକ୍କା ଗୁଟେ ଦେଇଦେମା। ଟିକ୍କା ଦେଇ ସାରିଲା ପରେ ଆମେ ଫେର୍ ଗୋଟେ ଚାମଚ ବେଟର୍ଟେ ତାର୍ ଉପରେ ଆମେ ଦେଇଦେମା, ଢାଙ୍କିଦେମା। ଇ ବ୍ରେକଫାଷ୍ଟଟା ଯେନ୍ମାନେ ଖାଇଛ, କମେଣ୍ଟରେ ବତାବ, ଆଉ ଯେନ୍ମାନେ ନାଇଁ ଖାଇ, ସେମାନେ ଥରେ ଟ୍ରାଏ କରିକିନା ଦେଖ। ଥରେ ଯଦି ବନେଇକରି ଖାଇଲ, ଆଉ ଥରେକେ ଆହୁରି ଇଚ୍ଛା ଲାଗ୍ବା। ବହୁତ ହି ୟମ୍ମି ଲାଗୁଥିଲା। ତାର୍ ସାଙ୍ଗେ ଚଟନି ସାଙ୍ଗେ ଖାଇବ, ବହୁତ ଟେଷ୍ଟି। ସିଝବାର୍କେ ଆମେ ଢାକ୍ନିଟେ ଘୋଡ଼େଇକି ରଖିଦେମା 5 ମିନିଟ୍। 5 ମିନିଟ୍ ପରେ ଦେଖମା, ତଲ୍ ସାଇଡ଼୍ଟା କେନ୍ତା ରେଡ଼୍ ରେଡ଼୍ ହେଇକି ସିଝି ଯାଇଛେ। ଦେଖ, କେତେ ସୁନ୍ଦର ହେଇଯାଇଛି। ଅପୋଜିଟ୍ ସାଇଡ଼୍ ବି ଏନ୍ତା ସିଝବାର୍କେ ଆମେ ଛାଡ଼ିଦେମା ଢାକ୍ନି ଘୋଡ଼େଇକି 5 ମିନିଟ୍। 5 ମିନିଟ୍ ନାଇଁ, 2-3 ମିନିଟ୍। ଦେଖୁନ୍, କେତେ ସୁନ୍ଦର ହେଇଛେ, ରେଡ଼ି। ଚଟନି ଲାଗି ଚନା ଦାଏଲ୍, ବାଦାମ, ଶୁଖା ଲଙ୍କା, ଅଦା ଗୋଟେ ପିଞ୍ଚ, ଭୃସଙ୍ଗ ପତ୍ର, ଧନିଆ ପତ୍ର, ନଡ଼ିଆ ନେଇଯିମା। ଦେଖୁନ୍, ଗ୍ରାଇଣ୍ଡ କରିକି ନେଇ ଆସିଛେଁ। କଢ଼େଇ ଗୁଟେ ଗରମ କରିକି ତେଲ୍ ଟିକେ ପକେଇନେମା। ତେଲ୍ ଗରମ ହେଇ ଆସିଲେ ସୁରଷୋ ପକେଇନେମା, ଶୁଖା ମିର୍ଚା, କାରିଆ ପତ୍ର ପକେଇଦେମା। ତାରପରେ ଯେନ୍ ଚଟନି ବାଟିକି ରଖିଥିବା, ସେଥିର୍ ଉପରେ ଆମେ ଛୁଙ୍କ ଲଗାମା। ଟେଷ୍ଟ ଅନୁସାରେ ଲୁଣ ବି ଆଡ଼୍ କର୍ମା। ଦେଖୁନ୍, ଆମର୍ ଚଟନି ରେଡ଼ି ହେଇଯାଇଛି। Thank you for your watching.